ରାମ ମନ୍ଦିର୍ ଯାଉଛେଁ, ଆପଣମାନଙ୍କୁ ଦେଖାମି, ରାମ ମନ୍ଦିର୍ର ଦର୍ଶନ କରାମି ଆପଣମାନଙ୍କୁ। ଦେଖୁନ୍, ଏଟା ଚାଲି ଚାଲି ଆମେ ଯାଉଛୁଁ ରାମ ମନ୍ଦିର୍। ଟିକେ ନ ଦୂର ଅଛେ, ବେଶୀ ଦୂର୍ ନି ନ। ଦେଖୁନ୍, ଏଟା ରାମ ମନ୍ଦିର୍କେ ଚଢ଼ୁଛେଁ ଉପରକେ। ଦେଖୁନ୍, କେତେ ଭିଡ଼୍ ହେଇଛନ୍। ଦେଖୁନ୍ ସମସ୍ତେ, ସମସ୍ତେ। ଛୋଟ୍ ମନ୍ଦିର୍ଟେ, ବେଶୀ ବଡ଼ଟା ନି ସେ। ଦେଖୁନ୍, ହେଲେ ମନ୍ଦିର୍ ପୂଜା କଲେ ବହୁତ୍ ଶାନ୍ତି ଲାଗ୍ସି। କାର୍ତ୍ତିକ୍ ପୁନି ଦିନ ମନ୍ଦିର୍ ଦର୍ଶନ କଲେ ଭଲ୍ କହେସନ୍, ହେଥିର୍ ଲାଗି ସଭେ ମନ୍ଦିର୍ ଯାଇଛନ୍। ଦେଖୁନ୍, କେତେ ପେକ୍ ଭିଡ଼୍ ଅଛନ୍, ଜଣେ ପରେ ଜଣେ, ଜଣେ ପରେ ଜଣେ ପୂଜା କରୁଛନ୍। ଦେଖ, ସବୁଆଡ଼େ ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖ, ଭିଡ଼ କେତେଟି ଅଛେ ଯେ ସବୁଆଡ଼େ। ଏଇଟା ଆମେ ଫୁଲ୍ ଫୁଲା, ସେ ଭିତରେ ରଖବାର୍ ଜାଗା ନି ଥାଇ, ବାହାରେ ସବୁ ଫୁଲ୍ ଫୁଲା ସବୁ ତ ବାହାରେ ଏକା ଦେଇଦେନୁ ନ, ନଡ଼ିଆ ନୁଡ଼ି ସବୁ ଥୁଇ ଦେଇଛୁଁ। ଏଇଟା ଦେଖୁନ୍, ମୁଇଁ ଟିକେ ପୂଜା କରିଦେସି ବାହାରେ। ରାଧାକୃଷ୍ଣର ଫଟୋ ଥିଲା, ରାଧାକୃଷ୍ଣର ଫଟୋ, ତୁଲସୀ ଗଛଟେ ଥିଲା। ଯେନ୍ ମାନେ ମାସେ ମାସେ ଗାଧଉଥିଲେ, ସେମାନେ ପୂଜା କରୁଥିଲେ ଏଠାନେ, ସବୁ ଥିଲା ସବୁ। ଏଇଟା ଦେଖୁନ୍, ରାମ ମନ୍ଦିର୍ ଭିତର ଆପଣମାନେ ଦର୍ଶନ କରିନଉନ୍ ରାମ ଭଗବାନର। ଏଇଟା ଦେଖୁନ୍, ମୁଇଁ ପୂଜା କରୁଛେଁ ଭିତରେ। ଦେଖେଇ ଦଉଛେଁ ଆପଣମାନଙ୍କୁ, ମୁଇଁ କହିଥିନି ଆପଣମାନଙ୍କୁ ଦେଖାମି କହିକରି। ଏଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଧାନ୍ ମାନେ ଗଜା ହେଇଯାଇଛେ ଦେଖୁନ୍। ଏଟା ସବୁ ଦୀପ୍ ଜାଲି କରି ଭଗବାନକେ ପୂଜା କରୁଛେଁ, ଅଗରବତୀ ଦଉଛେଁ ଦେଖୁନ୍। ଆପଣମାନେ ବି ତ କାର୍ତ୍ତିକ୍ ପୁନେଇରେ ସମସ୍ତେ ମନ୍ଦିର୍ ମାନେ ଯାଇଥିବେ। ମୁଇଁ ରାମ ମନ୍ଦିର୍ ଯାଇଥିନୁ, ଦେଖେଇ ଦଉଛେଁ ହେଟା ଆପଣମାନଙ୍କୁ, ଦେଖେଇ ଦଉଛେଁ। ଦେଖୁନ୍, ଏଇଟା ମୁଡ଼ିଆ ମାରୁଛେଁ ମହାପ୍ରଭୁକେ। ଦେଖୁନ୍ ଆପଣମାନେ ସମସ୍ତେ। ଇଟା ଦେଖୁନ୍, ଆମେ ରାମ ମନ୍ଦିର୍ ଯାଇକରି ପଲେଇ ଆସ୍ଲୁନ। ଇଟା ଆମର୍ ଗାଁରେ ଏକା ବୁଢ଼ା ଦେବତା ମନ୍ଦିର୍ ଅଛେ, ସେଠାନ୍କେ ଇଟା ସେଠାନର୍ଟା ଇଟା କରାହେଇଛେ। ଦେଖୁନ୍, ବୁଢ଼ା ଦେବତା ମନ୍ଦିର୍ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍। ଇଟା ମୋର୍ ଭାଞ୍ଜି ଯାଇଥିଲେ ଭିଡ଼ିଓ କରି, ମୁଇଁ ତ ନି ଯାଇ ବୁଢ଼ା ଦେବତା ମନ୍ଦିର୍ ନିକେ। ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ, ଇଠାନେ ବି ବହୁତ୍ ଭିଡ଼୍ ହେଇଛନ୍, ସମସ୍ତେ ପୂଜା କରୁଛନ୍, ଦେଖେଇ ଦଉଛେଁ ଦେଖୁନ୍। ଇଟା ଇ ମନ୍ଦିର୍ରେ ବି ବହୁତ୍ ଭିଡ଼୍ ହେସି, ସବୁଆଡ଼େ ଲୋକ୍, ସବୁ ଗାଁର୍ ଲୋକମାନେ ମହାପ୍ରଭୁକେ ପୂଜା କରି ଯାଏସନ୍। ରାମ ମନ୍ଦିର୍କେ ବି ଯାଏସନ୍, ଇ ମନ୍ଦିର୍କେ ବି ଯାଏସନ୍। ଇଟା ସବୁନ ଯେତେ ଅଛନ୍, ସମସ୍ତେ ମିଶିକରି ପୂଜା କରସନ୍। ଦେଖୁନ୍, ଇଟା ତାକର୍ ତୁଲସୀ ଚଉରା ବି ଅଛେ ସେଠାନ, ସେଠାନର୍ ଭିଡ଼ିଓ ବି ଟିକେ କରିଦେଇଛୁଁ। ଇଟା ତାକର୍ ମନ୍ଦିର୍ ଦେଖେଇ ଦଉଛେ ସାମ୍ନାରୁ। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ମନ୍ଦିର୍। ଇଟା ମନ୍ଦିର୍ ଭିତର୍‌କେ ପୁରା ତାର୍ ଭିତର୍ ଏକା ଦେଖା ଯାଉଛେ। ଇଟା ଘଣ୍ଟା ବଜେଇଛନ୍ ଦେଖୁନ୍ ମୋର୍ ଭାଞ୍ଜି। ଆର୍ ଇଟା ମହାପ୍ରଭୁ ନିକେ ଯାଉଛନ୍, ପୂଜା ସାମାନ୍‌ଟେ ଦେଇ ଯାଉଛନ୍ ଇଟା। ସବୁ ମନ୍ଦିର୍ ନିକେ ପୂଜା ସାମାନ୍ ମାନେ ପଠା ହେସି। ଆମର୍ ଗାଁରେ ଯେତେ ମନ୍ଦିର୍ ଅଛେ, ଦୁଇଟା ନ ମନ୍ଦିର୍ ଅଛେ। ଦେଖୁନ୍, ସବୁଆଡ଼େ କିନ୍ଦରେଇ କରି ଦେଖେଇ ଦଉଛେ ବୁଢ଼ା। ବେଟି ଆନବେ ନୁ ଇହାଦେ। କେନ ହେ ପିଢ଼ାନ? ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଇଟା ଦେଖୁନ୍, ଇଟା ଥାଲି ସଜା ହେଇଛେ ବାବୁକେ ଗୋଡ଼୍ ଧୁଇବାର୍ ଲାଗି, ତାର୍ ମାମୁଁ ଘରେ ଡାକିଥିଲେ। ଇଟା ବାବୁ ଯାଇଥିଲା ସକାଲୁ, ତାର୍ ବାପା ନେଇ ଦେଇଥିଲେ। ଇଟା ଦେଖୁନ୍, ତାର୍ ମାମୁଁ ଇଟା ତାହାକେ ଗୋଡ଼୍ ଧୋଉଛି। ଦେଖୁନ୍, ପହେଲା ଗୋଡ଼୍ ଧୁଇ ଦେଲାନ। ଇହାଦେ କାଁ କାଣା ଲଗଉଛେ, ଫୁଲ୍ ଚନ୍ଦନ୍ କାଁ କାଣା ମାନେ ଲଗଉଛେ ଦେଖୁନ୍। ସେ ହସୁଛେ ମୁଲୁ ମୁଲୁ ଆମର୍ ବାବୁ। ଇଟା ଫୁଲ୍, ଇଟା କାଣା ହେଲା, ଚନ୍ଦନ୍ ଲଗଉଛେ, କାଁ ହେଲେ ସିନ୍ଦୁର୍ ଲଗଉଛେ ସବୁଆଡ଼େ। ଲଗେଇ ସାରଲା, ସିନ୍ଦୁର୍ ଲଗାବା ଇହାଦେ। ଏଟା ଚନ୍ଦନ୍ ଲଗଉଥିଲା କାଁ ହେଲେ, ଇଟା ତାର୍ ମାଇଁ ଫୁଲ୍ ଆନି ଦେଇଛନ୍, ଫୁଲ୍ କାନେ ଖୁଚବାର୍ ଲାଗି। ଇଟା ପହେଲା ତାହାକେ ଇଥର ଗୋଡ଼୍ ଧୁଇଛନ୍ ତାର୍ ମାମୁଁ ମାଇଁ। ତାର୍ ମାମୁଁ ଇଟା ମୁଡ଼ିଆ ମାରଛେ ଦେଖୁନ୍, ସେ ଫିର୍ ଆଶୀର୍ବାଦ ଦଉଛେ। ହାତ୍ ଲମଉଛେ, ତାର୍ ମାଇଁ ଗୋଡ଼୍ ଧୁଇବେ ଇହାଦେ ଦେଖ। ତାର୍ ମାଇଁ ଗୋଡ଼୍ ଧୁଉଛନ୍ ଦେଖୁନ୍। ଦେଖେଇ ଦଉଛେଁ ଆପଣମାନକେ କେନ୍ତା ଗୋଡ଼୍ ଧୁଉଛନ୍ ଯେ। ଦେଖ, ତାର୍ ମାଇଁ ଇଟା ଗୋଡ଼୍ ଧୁଇ ସିନ୍ଦୁର୍ ଚନ୍ଦନ୍ ଲଗେଇଦେଲେ। ଆର୍ ଇହାଦେ ସବୁ କରିଦେବେ ଦେଖୁନ୍। ଆର୍ ଇହାଦେ ଦେଖୁନ୍, ଚଉଲ୍ ଦୁଇଟା ଲଗେଇଦେଲେ ମୁଡ଼େ। ବାବୁ ଯେ ହସୁଛେ, ଇହାଦେ ଆରତି କରିଦେବେ କାଁ ହେଲେ ବାବୁ। ଆର୍ ଦେଖୁନ୍, ହୁଲାହୁଲି ଦଉଛନ୍, ହୁଲାହୁଲି ବଢ଼ିଆଁ ଦେଇ ଜାନସନ୍ ତାର୍ ମାଇଁ। ଇଟା ଦେଖୁନ୍, କାନେ ଫୁଲ୍ ଖୁଚି ଦେଲେ। ଆର୍ ଇଟା ମିଠା ଖ କହୁଛନ୍ ତାର୍ ଭଞ୍ଜାକେ। ଇଟା ବାବୁ ମିଠା ଖାଉଛେ, କେଡ଼େ ମିଠା ଆଁ କେଡ଼େ କରୁଛେ, ଖାଉଛେ ଦେଖୁନ୍। ଇଟା ଖାଉଛେ ଦେଖୁନ୍, ତାର୍ ମାଇଁ ଇଟା ମୁଡ଼ିଆ ମାରୁଛନ୍। ଇଟା ଦେଖେଇ ଦଉଛେଁ ଆପଣମାନଙ୍କୁ, ଇଟା ତାହାକେ ପ୍ୟାଣ୍ଟ ସାର୍ଟ ଦେଇଛନ୍ କାଁ ହେଲେ ଇଟା ତାର୍ ଖନ୍ଧେ ପକେଇଦେବେ। ଆପଣଙ୍କୁ ଯଦି ଛୁଟିଆ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ।